ଇ ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଇ ମୋର କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ମାମୁଁ, କେନ୍ତା ହଉଛେ ଦେଖୁଛ? ଏ ମକର, ନିଜର ସ୍ୱାମୀ ଥାଉ ଥାଉ ଯଦି ପରପୁରୁଷକେ ଆଗ ନଜର ପକାଲେ, ସେ ସ୍ୱାମୀର କାଣା ହେଇଥିସି ଜାଣିଛ? କାଁ ହେଇଥିସି? ଅଳ୍ପ ଆୟୁଷରେ ଦିନ ଯାଇଥିସି। ପରର ପିରତି ଯେତ୍କି ଅକାଳରେ ମୃତ୍ୟୁ ହେଇଥିସି। ହଁ। ଅକାରଣେ ମୃତ୍ୟୁ ହେଇଥିସି। ଏ ମକର, ଅଳ୍ପ ଆୟୁଷ ହେଇଥିସି। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ଇ ମୁହେଁ ତୋର ସରମ ନାଇଁ। କହୁଛେ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଏ ମକର, ୟାର କ୍ୟାସ କହେମି। ଆର୍ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା, ମକର ଲୋ ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ଇଟା କଣ ଏନ୍ତା ହଉ? ଏ ମକର, ମୋର କଥାକେ ମନ ଧ୍ୟାନ ଦେଇକରି ଶୁନୁଥ। ଆର୍ ପତି ହିଁ ଇଷ୍ଟ, ପତି ମୁହଁକେ ମୁଡ଼ି ଦଉଛନ୍। ନାଇଁ, ନାଇଁ, ମୁଇଁ ଇଟା ତୁମକୁ କଥା ନି କହୁଛେଁ। ଇଟା କାଣା ଭଲ୍ କଥା କହୁଛନ୍? ପରର୍ ଝିକେ ଭଲେ ଭଲେ ବୁଝଉଛେଁ ଯେ ଭଲ୍ ମଙ୍ଗଲ ତମର୍, ନାଇଁ କାଁ ଗୋ ମାମୁଁ? ପରର୍ ପୁଅ ପରର୍ ଝି ଝକା ଝକ, ଝକା। ବହୁତ ଲୋକେ ଯେତେ ବୁଝାଲେ ନାଇଁ ବୁଝୁଛନ୍ ଏକ ବାର। ଆମର ଆଡ଼େ ଝକା ଝକ ଚଲୁଛେ। ଏ ମକର, ଆର୍ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା, ମକର ଲୋ ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ଲୋ, ପତି ଧର୍ମ ଦେବତା। ସତେ। ଆରେ ତୁ ଅନ୍ୟଥା ହେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ପର ପିରତି କେଡ଼େ ଅନୀତି ମୋର କପଟି, ଏ ମୋର ଲମ୍ପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ମକର, ଯା ହେଲାନ ହେଲାନ। ଆରେ ଏନ୍ତା କଥା ନାଇଁ କୁହନ ଭାଇ, ତମେ ଯେନ୍ ପଟେ ଆସିଛ, ହେ ବାଟେ ବାଟେ ଫିରି ଯନ। ଆଗୋ ମାମୁଁ, ଯିମା, ଯିମା। ନାଇଁ ପାରେ, ବାବୁ ମରିଯିବା ସାଡ଼େ। ଉଙ୍ଗା ପୁଙ୍ଗା କରି ବୁହିବେ ଆର୍ ଜବରଦସ୍ତ ପୁରା ଧରିକି। ଏ, ତମେ ଏନ୍ତା କଥା ଯେନ୍ କହୁଛ, ମୋର୍ ପତିକେ କେନ୍ତା ହେବା ଜାଣିଛ? କାକା, ତୁମର ପତି କାଣା ହେବା? ଏ? ସେ ଗୋଗଷ୍ଠରେ ଯେ ଯାଇକରି ଅଛନ୍, ଭାଲେ କାଣା ବିପଦ ପଡ଼ିଯିବା କାଁ କରୁଛି। ଭାବିଦେଲେ ମୋର୍ ଛାତି ପୁରା ଦୁଇ ଖଣ୍ଡ ହେଇଯାଉଛି। ଏ ମକର, ପତିକେ ମୋର ନାଇଁ ପଡ଼ୁ ବିପତ୍ତିରେ, ଯା ଯା ଦୂତୀ। ନାଇଁ କାନ୍ଦ, ନାଇଁ ଗଲେ ନାଇଁ ଯିବ, ନାଇଁ କାନ୍ଦ, ମୋର ଦୁଃଖ କର। ମୁଇଁ କାଁ କଲି ଲା? ନାଇଁ, ମୁଇଁ କାଁ କଲି ତୁମର ବହୁକେ? ତୁମର ଭଞ୍ଜା କହିଛନ୍ ଚାଲ ଭାଇ ଯିବା ବୋଲେ, କାଁ କନୁ ଆମେ ତୁମର ବହୁକେ? କାଁ ଖରାପ କଥାଟା କହିନୁ? ଆମର ଆଡ଼େ ଝକା ଝକା ଏ ନନି। ଝକା ଝକ ଚାଲୁ। ମୋର୍ ମନେ କେନ୍ତା ଯେ ପାପ କଥା ମାନେ ଚିନ୍ତା ଆସୁଛେ ବୋଲୁଛେ। ଏ, ମୋର୍ ଛାତି କେନ୍ତା ଯେ ପୁରା ଧଡ଼କି ଯାଉଛେ। ଦୁଲକି ଯାଉଛେ? ଭାଲେ କାଣା ହେଇଗଲା ନା ବୋଲୁଛେ। ନାଇଁ କାନ୍ଦ, ନାଇଁ ଗଲେ ନାଇଁ ଯିବ ହେଲେ ନାଇଁ କାନ୍ଦ, ଥରେ ଯିବ। ଏ, ତୁମକୁ ବାର ବାର ବାରମ୍ବାର ମନା କଲା ସତ୍ତ୍ୱେ ମଧ୍ୟ ସେ ଗୋଟେ କଥା କହୁଛ, ମୋର୍ ପତିକେ ଭାଲେ କାଣା ହେଇଯିବା କା ବୋଲୁଛେ। ମାମୁଁ, ପତିଟା କରିଛନ୍ ସତ, ହେଲେ ଯେଭେ ଦେଖିଲେ ସେ ଗୋଗଷ୍ଟରେ ବୁଢ଼ା। ଏମାନେ ଯେ କରବା ଝଟକା ମାରି ନାଇଁ ପଡ଼ୁ ବିପତ୍ତିରେ, ଯା ଯା ଦୂତୀ। ସତେ। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ମାମୁଁ, ଛିନି ଦେଖମି ତୋର କେତେ ରସ ବାହାରୁଛେ। ତମର ଏଇ ପାପ ଗୁଣ ଲାଗି ମୋର୍ ସ୍ୱାମୀକେ ବିପଦ ପଡ଼ିଯିବା କା ବୋଲୁଛେ। ନି ପଡ଼େ ହେ ବୁଢ଼ା, ଆର୍ 2 ଦିନ ବଚରେ ସିଡ଼ିଙ୍ଗ ଡାଙ୍ଗ ଛାଟ ହେବା। ଏ ମକର, ପତିକେ ମୋର ନାଇଁ ପଡ଼ୁ ବିପତ୍ତିରେ, ଯା ଯା ଦୂତୀ। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ପତିକେ ମୋର୍ ନାଇଁ ପଡ଼ୁ ବିପତ୍ତିରେ, ଯା ଯା ଦୂତୀ। ସତେ। ଧନକେ ମୋର୍, ସୁନାକେ ମୋର୍, ପଡ଼ୁ ବିପତ୍ତି। ଏ ମକର, ମୋର୍ ପତି ମୋର୍ ଲାଗି କାଣା ଜାନିଛ? କାଣା ହେଲା? ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ଏନ୍ତା ନାଇଁ ହେବ, ଭଲ୍ ନାଇଁ ହେସି। ଏ ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ଏ ପତିର୍ ବିନା ସୁନ୍ଦର ଯୁବତୀ। ଠିକ। ଏ ପତି ଲାଗି ସୁନ୍ଦର ଯୁବତୀ। ଏ ପତି ଲାଗି ସୁନ୍ଦର ଯୁବତୀ। ଏ ପତି କେ ମୋର୍, ସୁନା କେ ମୋର୍, ଧନ କେ ମୋର୍, ନାଇଁ ପଡ଼ୁ ବିପତ୍ତି। ଏ ମକର, ବାବା। ତମକୁ କାଣା ପ୍ରକୃତରେ ସେ କଲାକାହ୍ନୁ କହି ପଠେଇଛନ୍? ହଁ, ହଁ। ଯଦି ପ୍ରକୃତରେ ସେ ପିଲା କହି ପଠେଇଛନ୍, ହେ ସୁରୁ ବାବୁକେ, ହେ ଟିକେ ପିଲାକେ, ହେ କଲାକାହ୍ନୁକେ କଥା ଗୁଟେ କହିଦେବ। କାଁ ବୋଲି କଥା କହିବି? କାଁ ବୋଲି କହିଦେବ? ହଁ। କହିଦେମ। ଏ, କାଁ ବୋଲି କହିଦେବ, ଶୁଣୁଥ। ହେ। ଦୂତୀ କହେବୁ, କହେବୁ, କହେବୁ ରେ। ମାମୁଁ ଗୋ, ଯେନ୍ତା କାମ ମାନେ କରୁଛନ୍, କାଣା ହେଲେ ସମ୍ମାନ ଦେ ଭଲିଆ ଲାଗବା। ଆଁ? ଯେ କାଁ ଖରାପ କଥା ବାଲ କହିନୁ ଆମେ? ନାଇଁ, ନାଇଁ, ବନେ କଥା କହି ଆଇଛ। ନାଇଁ, ଆମେ ଖରାପ କଥା କହିନୁ? ନାଇଁ, ନାଇଁ, ମନିରା ଗାଁକେ ତମେ ଭକୁଏଲ ବନି ଆଇଛ। ମା ବହରି, ଆମେ କାଁ ଖରାପ କଥାଟେ କହିଲି? ନାଇଁ। ଗୁଟା ବୋଲି ଭଞ୍ଜା ପତରା ଜର ହଉଛେ, ଭାତ ଭୁତା ଯୋଡ଼େ ରାନ୍ଧିକି ଦେବ ତ ବୋଲୁଛେ। ନାଇଁ, ନାଇଁ, ବନେ କଥା କହୁଛ ମା, ତମକୁ ନାଇଁ ପାରୁ ଆମେ। ଆର୍ କାଁ ସେ ହେଲା ଫେର କହେବୁ, କହେବୁ? ଏ ତମେ ସିଧା ସିଧା କଥା ଗୁଟେ କହେବ କି ନାଇଁ କହ ତ? କହିଦେବି। ମାମୁଁ, ଆମେ କହେଲା ବେଲକେ ନାଇଁ ଯାଉଁ ବୋଲୁଥିଲେ। ଏଟା ତାକର ଆଡୁ ବେଲକେ କହିଦେବ ବାବୁ। ମକର କହେବ, କହେବ, କହେବ ରେ। ତୁମେ କହେବ ସେ କଲାକାହ୍ନୁକେ। ଏ ଦେଖା କହବ ତ ନି କହେବ ସେ ନନ୍ଦର ପିଲାକେ। ଏ ମକର। ଏପରି ଭାବରେ ଆସିବେ ମୋର ପୁରେ। ମା, କେନ୍ତା ଭାବ? ଏପରି ଭାବରେ ସେ ଆସିବେ ମୋର ପୁରେ। ଆହା। ଯେପରି ନ ଜାଣିବେ ଗୋପର ଲୋକେ। ଯେପରି ନ ଜାଣିବେ ଗୋପର ଲୋକେ। ଦୂତୀ କହେବ, କହେବ, କହେବ ରେ, କହେବ ସେ ଟିକେ ପିଲାକେ, ମକର କହେବ ସେ ନନ୍ଦର ପିଲାକେ। ଏ ମକର, ବାବା। କାଁ ବୋଲବା ଜାନିଛ? କାଁ ବୋଲବା? ଯେତେବେଳେ ଆସିବେ ନନ୍ଦ ଦୁଲ୍ହାଳ, ନଥିବ ସ୍ୱର୍ଗ ମର୍ତ୍ତ୍ୟ କି ପାତାଳ, ମର୍ତ୍ତ୍ୟ କି ପାତାଳ ଲୋ। ସତେ। କାଁ ବୋଲବ ଜାନିଛ? କାଁ ବୋଲବି? ଯେତେବେଳେ ଆସିବେ ନନ୍ଦ ଦୁଲ୍ହାଳ, ନଥିବ ସ୍ୱର୍ଗ ମର୍ତ୍ତ୍ୟ କି ପାତାଳ, ମର୍ତ୍ତ୍ୟ କି ପାତାଳ ଲୋ। ନଥିବଟି ସୂର୍ଯ୍ୟ କି ନଥିବଟି ଚନ୍ଦ୍ର। ସତେ। ନଥିବଟି ସୂର୍ଯ୍ୟ କି ନଥିବଟି ଚନ୍ଦ୍ର। ଏ ମକର। ଆଗୋ ମା। ନଥିବେ ଆକାଶେ ମୋର୍ ତାରା ପନ୍ଥୀ କେ ଲୋ। ନଥିବେ ଆକାଶେ ମୋର୍ ତାରା ପନ୍ଥୀ କେ ରେ। ସତୀ ଦେଖାଇ ହେବାର ଲାଗି। କହେବ, କହେବ, କହେବ ଲୋ। ସେ ଟିକେ ପିଲାକେ, ମକର କହେବ ସେ କଲାକାହ୍ନୁ। ଆର୍ ଗୁଟେ କଥା ମଧ୍ୟ କହିଦେବ। ଫେର୍ କାଁ କଥା? କାଁ ବୋଲବ? ହଁ। ଯେତେବେଳେ ଆସିବେ କାହ୍ନୁ ଶ୍ରୀପତି, ନଥିବ ଦିବସ କି ନଥିବ ରାତି, ନଥିବ ରାତି ଲୋ। ସତେ। ଏ ମକର, ଯେତେବେଳେ ଆସିବେ କାହ୍ନୁ ଶ୍ରୀପତି, ନଥିବ ଦିବସ କି ନଥିବ ରାତି, ନଥିବ ରାତି ଲୋ। ଆହା। ଦଶ ଦିଗପାଳ ଜାଣିଲେ ଖଳ, ଦଶ ଦିଗପାଳ ଜାଣିଲେ ଖଳ। ସତେ। ଏ ମକର, ଏ ମତେ କଳଙ୍କ ଲାଗିବ ଯୁଗ ଯୁଗକେ ରେ। ଆହା। ଏ ମତେ କଳଙ୍କ ଲାଗିବ ଯୁଗ ଯୁଗକେ ରେ। ସତେ। ମକର କହେବ, କହେବ, କହେବ ରେ, କହେବ ସେ ଟିକେ ପିଲାକେ, ମକର କହେବ ସେ ସୁରୁ ପିଲାକେ। ସତେ। ଏ ନନି, ହେଡ଼କି ଭୁସ୍କି ଭାସ୍କି ହେଇଛନ୍, ଏକଲା ନାଇଁ ଯାଅ ବେଡ଼ି। ଆଗୋ, ଆଗୋ, ମୋର୍ ଲେଞ୍ଚିଡ଼ି। ଇ ଥରେ ଯିମା। ଏ ମକର, ଏ ସବୁ କଥାକେ ଯଦି ବାବୁ ମାନି କରି ଆସବି, ହଁ, ହଁ। ମୁଇଁ କେନ୍ତା କରିଥିମି ଜାନିଛ? କେନ୍ତା କରିଥିବ? ଶୁନିଥ ଯେ ପିଲାକେ ଯାଇକରି କହେବ। ସତେ? ହଏ। କହିଦିଅ ତ, କହିଦିଅ ତ, କହିଦିଅ ତ, କେନ୍ତା? କହିଦେମି। ଯେତେବେଳେ ଆସିବେ କାହ୍ନୁ ଶ୍ରୀ ହରି, ଆର୍ ବସିଥିମି ମୁହିଁ ଜାଗର ଜାଲି, ଜାଗର ଜାଲି ଲୋ। ଏ ମକର, ଯେତେବେଳେ ଆସିବେ କାହ୍ନୁ ଶ୍ରୀ ହରି, ଆର୍ ବସିଥିମି ମୁହିଁ ଜାଗର ଜାଲି, ଜାଗର ଜାଲି ଲୋ। ରସିଆ ପିଲାକେ ମୁଇଁ ଦେଖୁଥିମି ବାଟ। ସତେ? ସେ ସୁରୁ ପିଲାକେ ଲୋ ଦେଖିଥିମି ବାଟ। ଏ ମକର, ଏନ୍ତା ହୁଦେ ଫଟା ଗୀତ ସେ ବିପିନ ଲେଖିଲୋ। ଏନ୍ତା ହୁଦେ ଫଟା ଗୀତ ସେ ବିପିନ ଲେଖେ ରେ। ଦୁତି କହେବ, କହେବ, କହେବ ରେ, କହେବ ସେ ସୁରୁ ପିଲାକେ, ମକର କହେବ ସେ ଗଲାର ମାଲିକେ। ସବୁ କହିଦେବ ଦେଖ। ଏ ମକର, ଏ କଥା ଯଦି ବିଶ୍ୱାସ ନାଇଁ କରବେ, ବାବୁକେ ଆର୍ ଗୁଟେ କଥା କହିଦେବ। ଫେର୍ କାଏ କଥା? କାଏ କଥା? ବାବୁ ଗୋ, ତମର ମାଇ ପରେ ଛଅଟା ବଖରାରେ 50ଟା ତାଲା ଦେଇଛନ୍ ଆର୍ ଶୁଇଛନ୍ ବୋଲବ। ଆଗୋ ମାମୁ, ଭାଇ, ଛଅଟା ବଖରାରେ କାଁ 50ଟା ତାଲା ଲାଗିଛେ କାଏଁ ଗୋ? ହେଟା ଅସମ୍ଭବ। ନା ହେ, ମୋର୍ ଆଜ୍ଞା ପଚରାଇ, ତୁମର ଛଅଟା ବଖରାରେ 50ଟା ତାଲା ଲାଗିଛେ? ଆର୍ ଇମାନକୁ ଯେନ୍ ଆନିଛ, ଦେଖ ତ କେନ୍ତା, ଏନ୍ତା ଏନ୍ତା କରବାର କଥା ହେଟା? କାଇଁ କାଇଁ ତାଲା ପକେଇଛ ଭାଇ, କହ ତ ଆମେ ଶୁନମୁ। କାଇଁ କାଇଁ ତାଲା ପକେଇଛ? ଆମେ ତ ଛଟା ବଖରାରେ ଛଟା ତାଲା ପଡସି ବୋଲି ଜାନିଛୁ। ତମେ ତ ସିଧା ଯିବ, ତମର କାମ କରବ। ବାବୁ ଯେତକି କହିଛନ୍ ହେତକି କର ରହ। ଆଗୋ ମାମୁ, ଆମର ଛଟା ବଖରାରେ ଛଟା ତାଲା ଲାଗିଛେ ବୋଲି ଆମେ ଜାନିଛୁ। ଇ ଛଟା ବଖରାରେ 50ଟା ତାଲା ଲାଗିଛେ ବୋଲି ଆମେ ନାଇଁ ଜାନି। କାଁ କାଁ ତାଲା? ଦୁଇଟା ବି ଦେମୁ, ଆମର ଇଚ୍ଛା। ହେ ତାଲା ମାନଙ୍କର ନାଁଟା। ଏ ମକର, ଆମର ନିନି ଦାଦା ଯେହେତୁ ନେଇନ, ଇଥର ଆର୍ ଦୁଇଟା ଦେମି ତାଲା। ଆର୍ ଦୁଇଟା? ହଏ। ତାଲା? ତାଲା ପକାମି ବୋଲଛେ ମୋହନ, କାଣା କି ମୋହନିରା ଗାଁରେ ବୋଲେ ଚୋର ଲାଗିଛେ, ଚୋର ଲାଗିଛେ। ସତେ? ହେମାନେ ତ ବଡ଼ା ଚୋର, ହେଥିଲାଗି ତୁମର ଘରକେ ସବି ଯାଉଛନ୍। ସତେ କାଁ? ହେତାକର ଲାଗି ଆର୍ ଗୁଟେ ବଢ଼େଇ କରି ଦେଇଥିଲି। ଫେର୍ ଆର୍ ଗୁଟେ ତାଲା? ମାମୁ, ସେଟା 50ଟା ବୋଲେ ଆର୍ ତିନଟା ହେଲେ କେତେ ହେବା ଏଇଟା? 53। ମାଗୋ, ଧନ୍ୟ ଗୋ ତୁମର ଚନ୍ଦରସେନା। ଇ କେତେଟା ତାଲା ହେବା ଯେ ନାଇଁ ଜାନିକରି ଆସିଛ ଆର୍ ଏତେ ବଡ଼ ବଡ଼ ଭାଷଣ ଦେଉଛ। ବୁଢ଼ୀ ଲୋକ କିନା ଗୋ, ଆମେ ଟିକେ ସେଟିଂ ଥିଲେ କହିଦେଛୁ। ଦୂତୀ କହେବୁ ରେ ସେ ଯେବେ ରସିଆ ପିଲା। ସତେ। କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ। ହେନ୍ତା। ଇ କୁଞ୍ଜ ମୋର ପଡ଼ିଛି ତାଲା। ମାମୁ। ନାଇଁ, ନାଇଁ, ଏଇଟା କେତରା ସୁରରେ ଗାନାଟା ଗାଇନି ଯେ ଜାନିଛ? ଇଆଡ଼ୁ କିନ୍ଦରି କରି ଇଆଡ଼େ ଯାଇକରି ବଇଲା। ବୋଲେ ଇ ମଣ୍ଡପରେ ବଇଲା। ସାଡ଼ୁ କିନ୍ଦରି ଆସି ସେନେ ବଇଲା। ଫେର୍ କେନ୍ତା ହେଲା? ଦୂତୀ କହେବୁ ରେ ସେ ଯେବେ ରସିଆ ପିଲା। ସତେ, ଏ ଦେଖା ଚଟନି ଖାଇଲା ବାଗିର ଲାଗଲା। ନାଇଁ, ନାଇଁ, ସମ୍ମାନ ଦେଇକରି ଟିକେ କହିମି ନାଇଁ କାଁ? ମକର କହେବ ରେ ବାବୁ ସେ ଯେବେ ରସିଆ ପିଲା। ଫେର୍ ନାଇଁ ହେଲା। କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ। ବିଲକୁଲ ନାଇଁ। କହେବ ପିଲାକେ ମା ଆସିବେ କୁଞ୍ଜକୁ। ଇ କୁଞ୍ଜ ମୋର ପଡ଼ିଛି ତାଲା। ଫେର୍ ବି ନାଇଁ ହେଲା। ମନକେ ନାଇଁ ପାଇବା। କେନ୍ତା ହେଲା ଯେ ଆଜି ଏନ୍ତା ହେଲା? ନାଇଁ, ନାଇଁ, କେନ୍ତା କରି କହିମି କା ତମେ ବତେଇ ଦିଅ। ପୁରା ସିଧା ଯାର ମଝାରେ କି ବଇବ। ତୁମେ ତ କିନ୍ଦରି ହେଇକି ଯାଇକରି ହେନେ ଯେନ୍ ବଉଛ ନାଇଁ ମୋର ମନକେ ପାଇବା। ଫେର୍ କେନ୍ତା କରି କହିମି ଗୋ ମାମୁ? କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ, ଇ କୁଞ୍ଜ ମୋର ପଡ଼ିଛି ତାଲା। ବାବୁକେ, ପିଲାକେ, କାହ୍ନୁକେ କହେବ ରେ ସେ ଯେବେ ରସିଆ ପିଲା। ବାବୁକେ କହେବ ରେ ସେ ଯେବେ ରସିଆ ପିଲା। ମାମୁ ଗୋ, ବନେ ଅଛନ୍ ବାଗିର ଲାଗୁଛେ। ଏ ପ୍ରଥମ ଦ୍ୱାରରେ ଚାରି ତାଲା ପଡ଼ିଲୋ, ଆନ୍ତେ ଲାଗିଛି କବାଟ। ସତେ। ଦ୍ୱିତୀୟରେ ଛଅ ତାଲା ଯେ ଲାଗିଛି ମା, ଯିବା ପାଇଁ ନାହିଁ ବାଟ। ସତେ। ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରେ, ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରେ, ତହିଁ 10 ଗୋଟି ତାଲା। ବାବୁକେ, କାହ୍ନୁକେ, ପିଲାକେ, ରଟିକେ, ତୁପେକେ, ଗେହ୍ଲାକେ, ଟିକେକେ କହେବ ରେ ସେ ଯେବେ ରସିଆ ପିଲା। ଏ ମକର, କେତେଟା ଦ୍ୱାର ଗଲା? କେତେଟା ଦ୍ୱାର ଗଲା? କେତେଟା ଗଲା? 12ଟା ନାଇଁ ଗୋ। ମାମୁ ତମେ ଗଲେ। ତୁମେ ବି ତେଲ ତୁଲା ଟିକେ ନାଇଁ ଦେଇ କାଁ ବୋଲଛି। ଇମାନେ ବାଉଁଶୁଣୀରେ ପଢିଥିଲେ, ହେଥିର୍ ଲାଗି। ହେନ୍ତା ହେଇଯାଇଛେ କାଁ ସେ ଯେ। ହେଥିର୍ ଲାଗି କହୁଥିଲି, ହେ ଇଂଲିଶ ମିଡିୟମରେ ନାଇଁ ପଢ ବୋଲି। ଛି ବାମ ଗୋ। ତାପରେ କେତେଟା ଦ୍ୱାର ଆସଲା? ହଏ। ସଜନୀ, କେତେଟା ଆସଲା? ଏ ଦେଖା, ଆଇବା, ଛଟା କାଁ? ଚତୁର୍ଥେ ଲାଗିଛି ଦ୍ୱାଦଶ। କେତେଟା? ଦ୍ୱାଦଶଟା। ବୋଲେ ଚତୁର୍ଥରେ ଦ୍ୱାଦଶ ବୋଲେ ସେଟା କେତେ? 4 ନମ୍ବରରେ ଦ୍ୱାଦଶଟା ବୋଲେ 12ଟା ତାଲା ଲାଗିଛେ ବୋଲୁଛେ। ଓ, ହେନ୍ତା? ହଏ। ବୋଲେ ଦ୍ୱାଦଶ ବୋଲେ 12ଟା। ଏ ମକ୍ର, ଚତୁର୍ଥେ ଲାଗିଛି ଦ୍ୱାଦଶଟି ତାଲା ଲୋ, ଅଛି ଦ୍ୱାଦଶ କବାଟ। ସତେ। ପଞ୍ଚମରେ 16 ତାଲା ଯେ ଲାଗିଛି ମା, ଅଛି 16 ଗୋଟି ବାଟ। ଛଅ ଦ୍ୱାର ଜାଣ ସେ ବଡ଼ ନିଗମ, ଛଅ ଦ୍ୱାର ଜାଣ ସେ ବଡ଼ ନିଗମ, ଲାଗିଅଛି ଦୁଇ ତଲା। କାହ୍ନାକେ, ପିଲାକେ, ଟିକେକେ, ରଜେକେ, ଗେହ୍ଲାକେ, ସୁନାକେ କହେବ ରେ ରସିଆ ପିଲା। ସତେ। ଏଇ ମକ୍ର, ଏନ୍ତା ଏନ୍ତା କରି ଛଅଟା ବଖରାରେ ଆମର 50ଟା ତାଲା ଲାଗିଛି। 50ଟା ତାଲା? ହଏ। ମାମୁ। ଏ ମକ୍ର, ଏ 50ଟା ତାଲାକେ ଯଦି ଖୁଲିକରି ଆସବି, ହଁ, ହଁ। କେନ୍ତା କରିଥିମି ଜାଣିଛ? କେନ୍ତା ଥିବ କହିଦିଅ ତ। ଏମନ୍ତ କୁଞ୍ଜରେ ରହି ଜାଗ୍ରତରେ ମୁଇଁ ସଜାଇଥିବି ପଲଙ୍କ। ସତେ? ହଏ। ମାମୁ ଗୋ, ମତେ ପୁରା ବଡ଼ା ଔଷଧ ଲାଗୁଛେ ଗୋ। ହେ ପଲଙ୍କ ନାଇଁ ସଜାବି ଜାନବ ଛୁଙ୍ଗା। ବାବୁ ଆଇଲା ସେରେ ଖପ୍। ଏ ପିଲା ଯଦି ପ୍ରକୃତରେ କଲା କାନୁ ସେ ନନ୍ଦର ପିଲା ହେଇଥିଲେ ଯାଇକରି ନି କାଁ ଗୋ ମାମୁ। ପଲଙ୍କରେ ବସାମି, ଆମର ଭଞ୍ଜାକେ ଦହି ମହି ସର ଟିକେ ଖୁଆମି ନି କାଁ ଗୋ ମାମୁ। ପିଲା ହେତି ଲାଗି ତ ବାଉରା ହେଇଛନ୍, ଦହି ମହି ଦେଇ ଦେଇ ପାଗଲ କରିଛ ପିଲାକେ। ପହିଲା ପିଲାକେ କହିଦେବ ଯ ତ। କହିମା। ଏ ମକ୍ର, ଏମନ୍ତ କୁଞ୍ଜରେ ରହି ଜାଗ୍ରତରେ ମୁଇଁ ସଜାଇଥିବି ପଲଙ୍କ। ତାଲାମାନ ଫେରି ଆସିବେ ଶ୍ରୀହରି ଲୋ, ମୋର୍ ସଙ୍ଗେ ହୋଇବେ ଭେଟ। ଯାଅ ଲୋ ମକର ଦେବ ଏ ଖବର, ଯାଅ ରେ ମକର ଦେବ ଏ ଖବର, କହେବି ପିଞ୍ଜାଲ ପିଲା। ସତେ। ବାବୁକେ, କାହ୍ନୁକେ, ଟିକେକେ, ରଜାକେ, ସୁନାକେ କହେବ ରେ ସେ ଯେବେ ରସିଆ ପିଲା। ଏ ମକ୍ର, ତାହେଲେ ଜନ ଭାଇ ବାବୁକେ ସବୁ କଥା କହିଦେବ। ମାମୁ, କେଡ଼େ ଗଲେ ଗୋ? ଯିମା ଗୋ। ଯିମା? ଯେ ମକର ନା? ଯଦି ମୁଇଁ ହେଲେ କାଁ କଲି? ଆଗୋ, ଇ ଥରେ ଯଦି ନାଇଁ ଯାଅ, ଆର୍ କାଣା ମୋର୍ ବାବୁ ରହେବେ? ହେଁ? ଦେଖୁଛ ଗୋ ମାମୁ। କି ହେଇକିରି ମରି ଯିମି ବୋଲୁଛନ୍। ମରି ଯିମି ବୋଲୁଛନ୍। ହେ ପିଲା ଦିନେ ମରି ଯାଉଥିଲେ ଯେ ମୁଇଁ କେନ୍ତା କରିଛେଁ ବାବୁର୍ ଲାଗି ଜାନିଛ? କେନ୍ତା କଲ? କେନ୍ତା କରିଛ? ମାମୁ ଗୋ, ବାବୁକେ ଯେତେବେଳକେ 9 ବଛର ହେଇଥିଲା, ଇ ଗୋପପୁରେ ଯେତେ ବି ଗୋପୀମାନେ ଅଛନ୍, ଯେତେ ପାନ୍ ଆନଲେ ବି କାହାର ପାନ୍‌ରେ ଜର୍ ନାଇଁ ଆସୁଥିଲା। ହେଲେ ମୁଇଁ ଯେତେବେଳକେ ଯମୁନାକେ ପାନ୍ ନି ଯାଇଥିଲି, ପାନ୍ ଆନିଥିଲି, ଆରେ ପିଲାକେ ଗୁଧେଇଥିଲି ବୋଲି ଜର୍‌ଟା ଛାଡ଼ିଥିଲା, ଆରେ ପିଲା ପରେ ମତେ ଫେର୍ ଭଲ ପାଉଛନ୍। ହେ ତୁମର ପାନି ଗାଧି ତ ମୋହନି ଲାଗିଛେ ନା? ମୋହନି ଲାଗିଛେ, ପାନିରେ ମୋହନି। ହେତି ଲାଗି ଯେ ମୋର୍ ମାଇକେ ନ ଆନି ଦେବ, ଯେ ମୋର୍ ମାଇକେ ନ ଆନି ଦେବ ଯେ ବୋଲୁଛ। କେନ୍ତା କରିଥିଲି ବାବୁକେ ଜାନିଛ? ଯା ପଲା ଯା ଦୂତୀ କୁଟୁଣୀ। କାହିଁ ଲାଗି ପଲାମୁ? ଆମେ ନାଇଁ ପଲାମୁ, ଜବରଦସ୍ତ। ହେ ମୋର୍ ତ ଛାତି ଫାଟି ଯାଉଛେ ତୋର କଥା ଶୁନି ରେ। ଯା ଯା ପଲା ଦୂତୀ କୁଟୁଣୀ। ଛି, ମୋର୍ ଛାତି ଫାଟି ଗଲା ରେ ପିଲା। ହେ କଥା କହେମି ଯଦି କଲଜା ଦୁଇ ଖଣ୍ଡ ହେଇଯିବା ନି କାଁ ଗୋ ମାମୁ? ଆର୍ କାଣା ଅଛେ ପୁରା ଯେନ୍ ଏ ମକର, ଯା ଯା ପଲା ଦୂତୀ କୁଟୁଣୀ। ହେ ମୋର୍ ତ ଛାତି ଫାଟି ଯାଉଛେ ତୋର କଥା ଶୁନି ରେ। ପଲା, ଏ ତୁଇ ପଲା କୁଟୁଣୀ। ଏ କେତେ କଥା କହେସୁ, ଏ କେତେ କଥା କହେସୁ, ସର ପକେଇ ପାନିରେ ପଲା, ଯା ଯା ପଳ ଦୂତୀ ପୁଟୁଣୀ। ପିଲାର ଲାଗି ଇମାନକେ ବେଶୀ ଚୁନ୍ନା ହଉଛେ କାଁ ବୋଲୁଛେଁ। ଚୁନ୍ନା ହେଲାନ ବା। ଆଇଁ କେତେବେଲେ ଠାବେ ନାଇଁ ରହୁଛନ୍। ଇତାକୁ ହେଙ୍ଗୁ ଟିକେ ଖୁଆବି। ହେଇଥିବା। ଆଇଁ ଚୁନ୍ନା ହେଲାନ। ଛେ ମକ୍ର। କାଣା ହେଇଥିଲା ଜାନିଛ? କାଁ ହେଇଥିଲା? ଯେତେବେଲେ ବାବୁକେ ହେଇଥିଲା ଜର, 100 ରନ୍ଧ୍ର କୁମ୍ଭେ ଆଣିଲି ନୀର ଲୋ, ମୁଇଁ ଆଣିଲି ନୀର। ସତେ? ଯେତେବେଲେ ବାବୁକେ ହେଇଥିଲା ଜର, 100 ରନ୍ଧ୍ର କୁମ୍ଭେ ମୁଇଁ ଆଣିଲି ନୀର ଲୋ, ମୁଇଁ ଆଣିଲି ନୀର। ସତେ? ଏ ମକ୍ର, ଯେତେବେଳେ କି ଗୁଟେ ଅଧେ ଛାଡ଼ି କରି ହଁ। ସେ ମଠିଆରେ କେତେଟା କଣା ହେଇଥିଲା ଜାଣିଛ? କେତେଟା କଣା ହେଇଥିଲା କୁହ? 100ଟା ରନ୍ଧ୍ର ବା କଣା ହେଇଥିଲା ଜାଣିଛ? 100ଟା? ଯେତେବେଳେ କି କୃଷ୍ଣଚନ୍ଦ୍ର ଭଗବାନଙ୍କର ତାଙ୍କର ମାତା ଯଶୋଦା ହଁ, ହଁ। ଏ ଗୋପପୁରେ ସବେ ସତୀ। ହଁ। କେବଳ ରାଧା ଗୁଟେ ଅସତୀ ବୋଲି ଯେତେବେଳେ କି କହିଦେଲେ ଆର୍ ମତେ ବାରିଦେଲେ। ହଁ, ହଁ। ମତେ କେନ୍ତା ଲାଗିଥିବା ଟିକେ ଭାବ ତ। ମା ତମକୁ ହେନ୍ତା ବୋଲି କହିଦେଲେ? ମତେ ହେନ୍ତା ବୋଇଲେ। ଇ ଗୋପପୁରେ ଯେତେ ଗୋପୀ ଅଛ, ହଁ, ହଁ। ସମସ୍ତେ ସତୀ। ଖାଲି ରାଧା ନ ଅସତୀ। ସତେ କେଁ? ହେନ୍ତା ବୋଇଲେ ମତେ ଜାନିଛ? ହଁ, ହଁ। ଯେତେବେଳେ କି ମୁଇଁ ଖୁଡ଼େ ଦୂରେ ଥାଇକରି ବାବୁକେ ହଁ, ହଁ। ଭାବୁଥା। ଭାବୁଥିଲ? ଭଲ। ତାଙ୍କ ନବରଚନ୍ଦ୍ର ଯେତେବେଳେ କି ହେଇଥିଲା, ହଁ, ହଁ। କାଣା ହେଇଯିବେ କାଁ? ଭଲ୍ ନାଇଁ ହୁଅନ୍ କାଁ? କାଣା କଲେ ଛାଡ଼ବା ବୋଲି କେତେ ଗହତ ହେଇକରି କାନ୍ଦି କାନ୍ଦି ହଁ, ହଁ। ବାବୁକେ ଖୁଡ଼େ ଦୂରେ ଥାଇକରି ଭାବୁଥା। ସତେ? ଏ ମକ୍ର। ବାବା। ଗୋପପୁରେ ଯେତେ ବି ଗୋପୀ ଥିଲେ, ହଁ, ହଁ। ଯଶୋଦା କାଁ ବୋଇଲେ ଜାନିଛ? କାଁ ବୋଇଲେ? ସମସ୍ତେ ଯାଅ ଆର୍ ଯମୁନାରୁ ଯିଏ ନୀର ଆନିକରି ଆସବ, ହଁ, ହଁ। ସେ ସତୀ ହେଇଥିବା ବୋଲି ଆଜି ପ୍ରମାଣିତ କରମି ବୋଇଲେ। ସତେ? ଆଜି ବିଶ୍ୱାସ କରମି, ଆଉ ତାକେ ସତୀ ବୋଲିକରି ନାଁ ଦେମି ବୋଇଲେ। ହଁ, ହଁ। ସବୁ ଗୋପୀ ଗଲେ ହଁ, ହଁ। ଯମୁନାକେ ପାନ୍ ନେଇ। ହେଲେ ଯେତେବେଳେ ସବୁ ଗୋପୀ ଗଲେ ଯମୁନାକେ ଗୁଟ ଗୁଟ କିନା ପାନ୍ ନେଇ, ହଏ। କେତେବେଳେ ବି କୌଣସି ଗୋପୀ ପାନ୍ ଧରିକରି ଆସି ନାଇଁ ପାରଲି। ହଏ। ଲାଷ୍ଟ ତୁନ ମୁଇଁ ଗଲି। ହଁ, ହଁ। ହେଲେ ମତେ ଯେନ୍ ମଠିଆଟେ ଦେଇଥିଲେ, କାଣା ହେଇଥିଲା ଜାନିଛ? କାଣା ହେଇଥିଲା? ସେ ମଠିଆରେ ଗୁଟେ ଅଧେ ଛାଡ଼ି କରି 100-100ଟା କଣା ହେଇଥିଲା। ସତେ? ହଏ। ଯେତେବେଳେ କି 100-100ଟା କଣା ହେଇଥିଲା, ସହରେ ଜୀବନ, ମୁଇଁ ଯଦି ପ୍ରକୃତରେ ସତୀ, ମୋର୍ ଭଲ ପାଇବାର ଯଦି ସତୀ ତ ହଁ, ହଁ। ବୋଲିକରି ମନେ ଚିନ୍ତା କଲି। ଆଉ ସେ ମଠିଆକେ ଧରିକରି ଯମୁନାକେ ପାନ୍ ନେଇ ଗଲି। ହଏ। ମୁଇଁ ଯଦି ପ୍ରକୃତରେ ସତୀ ହେଇଥିମି, ଆଜି 100-100ଟା କଣା ଥିଲେ ମଧ୍ୟ ଯମୁନାରୁ ପାନ୍ ଧରିକରି ଆସ୍ମି, ଆଉ ମୁଇଁ ଦେଖେଇଦେମି ଯେ କାହ୍ନୁ ଲାଗି ମୁଇଁ କାଣା କରିପାରସି ବୋଲିକରି ଚିନ୍ତା କଲି। ଆଉ ମଠିଆକେ ଧରିକରି ଯେତେବେଳକେ ଯମୁନାକେ ପାନ୍ ନେଇ ଗଲି, ହଁ, ହଁ। ଦେଖ ତ, ସେ ତ କଳାକାହ୍ନୁ, ସେ ତ ନଟଖଟିଆ, ସେ ତ ସବୁ ଜାନସନ୍। ହଏ। ଆର୍ ମୋର୍ ମନର୍ କଥା କେନ୍ତା ନାଇଁ ବୁଝବେ କହ ତ? ହଏ ତ। ଏ ମକ୍ର, 100-100ଟା କଣା ଥିଲେ ମଧ୍ୟ, ହଁ, ହଁ। ମୁଇଁ ମାଠିଆରେ ଫୁଲ୍ ପାନ୍ ଧରିକରି ଆସିଲି। ସତେ? ହଏ। ପାଏନ୍ ଆସଲା? ଆର୍ ସେ ପାନ୍‌କେ କେନ୍ତା କଲେ ଜାନିଛ? କେନ୍ତା କଲେ କହ ତ? ଏ ମକ୍ର, ଯେତେବେଲେ କାହ୍ନୁକେ ହେଇଥିଲା ଜର, 100 ରନ୍ଧ୍ର କଣେ ମୁଇଁ ଆଣିଲି ନୀର, ମୁଇଁ ଆଣିଲି ନୀର। ସତେ? ଏ ବାବୁ ଜର ଛାଡ଼ି ଗଲା ଗାଧି ସେ ପାନି। ହଁ, ହଁ। ଏ ପିଲା ଜର ଛାଡ଼ି ଗଲା ଗାଧି ସେ ପାନି। ସତେ? ଏ ବାବୁ ଜର ଛାଡ଼ି ଗଲା ଗାଧି ସେ ପାନିରେ। ଏ ତୁଇ ଯା ଯା ଦୂତୀ ପୁଟୁଣୀ। ଏ ଗୀତେ ଲେଖିଛେ ପଞ୍ଚାନନ ଜାନି ଜାନି ଲୋ ଯା ଯା। ଏ ତୁଇ ଯା ଯା ଦୂତୀ ପୁଟୁଣୀ। କିଏ ଲେଖିଛନ୍ ଜାନିଛ? କିଏ ଲେଖିଛନ୍? ମୋର୍ ଗୁରୁ ବାପା ପଞ୍ଚାନନ ବାଗ ଆଜ୍ଞା ଲେଖିଛନ୍। ସତେ? ହଏ। ତୁମେ ସେ ସତୀ ବୋଲି ହେଥିଲାଗି ତୁମର ଗୁରୁ ଲେଖିଛନ୍ କାଁ? ସତେ କାଁ? ହଁ। ଏ, ଏନ୍ତା ଗୁରୁଙ୍କୁ ନାଇଁ ନିନ୍ଦବ। ମୋର୍ ରକତ ପୁରା ଗରମ ହେଇଯାଏଛେ ନି କାଁ ଗୋ ମାମୁ? ଭଲଟା ତୁମର ଗୁରୁ ଲେଖିଛନ୍ ବୋଲଛୁ ନା ଗୋ ମାମୁ? ଏ, ମୋର୍ ଗୁରୁ ବୋଲି ନାଇଁ, ଯେକୌଣସି ଗୁରୁକୁ ବି କେବେ ନିନ୍ଦା ନାଇଁ କରବ। ହଏ, ହଏ। ଏ ମକ୍ର, ଯା ହେଲାର ହେଲାନ, ଯେନ୍ ପଟେ ଆସିଛ, ହେ ବାଟେ ବାଟେ ଯ ଭାଇ। ମାମୁ, ଯେତେକିରି ବୁଝାନା ତ ନାଇଁ ବୋଇଲେ ଯିମା। ମକର ଲୋ। କଲି ଲୋ। ସତ ନାଇଁ ଯା? ବିଲକୁଲ ନାଇଁ ଯା। ଆଗ ଦୁତି କାଁ ବଇଲା ଯାଉଛି ମୁଇଁ। ଆରେ ମୋ ବାଲା ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଆଗ ଦୁତି କାଁ ବଇଲା ଯାଉଛି ମୁଇଁ। ଆରେ ମୋ ବାଲା ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ।